ହ୍ୟାଲୋ, ହାଏ, ନମସ୍କାର। ମୁଇଁ ହଉଛେଁ ଆପଣଙ୍କର ପ୍ରିୟ ନମିତା। ମୁଇଁ ସ୍ୱାଗତ କରୁଛେଁ ଏଡି ମିଡିଆ ଲାଇଭ୍‌କେ। ଆଉ ଆପଣମାନେ ଦେଖି ସାରିଛନ୍ ବୀରମହାରାଜପୁରର ଧନୁଯାତ୍ରା। ମୁଇଁ ଆପଣମାନଙ୍କୁ ଦେଖାବି ଉଲୁଣ୍ଡାର ଧନୁଯାତ୍ରା, ବହୁତ ଧୁମଧାମରେ ଚାଲିଛେ। ଆଉ ମୀନା ବଜାର ପଡ଼ିଆ ଆପଣମାନଙ୍କୁ ଦେଖାବି, କେନ୍ତା କାଣା ରହିଛେ ଜିନିଷ ପତର ଆଉ କାଣା ଆସିଛେ, ଆସୁନ୍ ଦେଖମା। ଆମେ ପହଞ୍ଚି ଗଲୁ ଧନୁଯାତ୍ରା ପଡ଼ିଆକେ। ଆଉ ଧନୁଯାତ୍ରା ସାଙ୍ଗେ ବିଭିନ୍ନ ପ୍ରକାର ଖାଦ୍ୟ ଷ୍ଟଲ୍ ରହିଛେ, ଆଉ ଖାଦ୍ୟର ସାଙ୍ଗେ ଚାଟ୍ ରହିଛେ। ଆଉ ମତେ ତ ବର୍ତ୍ତମାନ ଜୋର ଭୁକ ହେଲାନ, ଆଉ ମୁଇଁ ଚାଟ୍ ଟିକେ ପହେଲା ଖାଇବି, ଆଉ ତାରପରେ ଆପଣଙ୍କୁ ଫେର୍ ମୀନା ବଜାର ପଡ଼ିଆ ଦେଖ। ବହୁତ ବଢ଼ିଆ ଟେଷ୍ଟି ରହିଛେ, ପୁରା ମନ ଶାନ୍ତି। ମତେ ତ ବହୁତ ବଢ଼ିଆ ଲାଗଲା ଚାଟ୍, ବହୁତ ସୁନ୍ଦର ଲାଗଲା। ଆଉ ଆପଣମାନେ ବି ଧନୁଯାତ୍ରା ଦେଖି ଆସିଲେ ଫ୍ୟାମିଲି ସାଙ୍ଗେ ଆସବେ, ଫ୍ୟାମିଲି ସାଙ୍ଗେ ଚାଟ୍ ଖାଇବା ଗୁଟେ ମଜା ନିଆରା ନା। ଆଉ ଚାଟ୍ ସହିତ ରହିଛେ ଚାଉମିନ, ମଞ୍ଚୁରିଆନ, ଏଗ ରୋଲ, ଆମର ବଢ଼ିଆ ବଢ଼ିଆ ଖାଦ୍ୟ ରହିଛେ। ଆଉ ଆସୁନ୍ ଆମେ ଦୁକାନୀ ମାଲିକଙ୍କୁ କିଛି ବୁଝମା। ଆଉ ଭାଇ, ଆପଣ କେନୁ ଆସିଛନ୍, କାଣା? ବରଗଡ଼ ଆଜ୍ଞା, ମୋର୍ ନାଁ ରାଜାରାମ ଚୌଧୁରୀ। ବରଗଡ଼ରୁ ଆଇଛୁଁ ଆଜ୍ଞା। ବୋଇଲେ ଖାଦ୍ୟ ଉପରେ କିଛି କହୁନ୍, କେନ୍ତା କାଣା ପ୍ରିପାରେସନ୍ ଆପଣ କରୁଛନ୍? ଆଜ୍ଞା, ଆଉ ରୋଲ ହଉଛେ, ଚିକେନ ହଉଛେ, ମଞ୍ଚୁରିଆନ ହଉଛେ, ଚାଟ୍ ହଉଛେ, ଛୋଲା ଛଙ୍ଗା ପୁଡ଼ି ହଉଛେ। ଆଉ ଏବେ ଆଜି 5 ଦିନ ହେଲା, ଆର୍ ଲୋକ ତ ପେକ୍ ହେଇଯାସନ୍ ବୋଲେ ସବୁ ବର୍ଷ ଆଉଛୁଁ, ଜାନୁଛୁଁ, ବୁଝଲେ କି ନି? ବେପାର ବି ଠିକ୍ ହେସି ବୋଲିକି ବରଗଡ଼ରୁ ଆଉଛୁଁ। ଆମେ ହେତେ ଦୂର ଯାତ୍ରା ଛାଡ଼ିକରି ବି ପାସ୍କେ ପଲେଇ ଆଉଛୁଁ। ଆମର୍ ନାଇଲେ ବି ହେନୁ ବି ଛୁଆପାଲିର ବି ଯାତ୍ରା। ସାଙ୍ଗେ ଆସିଛନ୍ ଧନୁଯାତ୍ରା ଦେଖି, ଆଉ କାଣା କାଣା ଦେଖିଲେ, କେନ୍ତା କାଣା ରହିଛେ ଧନୁଯାତ୍ରା, କହୁନ୍ ଟିକେ। ଦେଖନ୍ତୁ, କରୋନା ଲାଗି 2 ବର୍ଷ ତ ଧନୁଯାତ୍ରା ନାଇଁ ହେଇ। ଏବେ ଯେହେତୁ ଏ ବର୍ଷ ହେଇଛେ, ଆମେ ଅତି ଖୁସିର ସହିତ ସପରିବାର ଆସିଛୁଁ। ଆଉ ବହୁତ ଆନନ୍ଦ ଲାଗୁଛେ ସବୁ ଦେଖିକରି। ଦୁକାନ ବଜାର ବହୁତ ଆସିଛେ, ମୀନା ବଜାର ଠାନୁ ଧରିକରି ଆମର ଛୋଟିଆ ମୁଟିଆ ବଡ଼ ଦୁକାନ ସବୁ ଆସିଛେ। ତାପରେ ଆମେ ବୁଲି ବୁଲି ସବୁ ଦେଖଲୁଁ। ଇଆଡ଼େ ମଥୁରାରେ ବି କାର୍ଯ୍ୟକ୍ରମ ଚାଲିଛେ, ଆଉ ସିଆଡ଼େ ଗୋପପୁରରେ ବି କାର୍ଯ୍ୟକ୍ରମ ଚାଲିଛେ। ଆଉ ବୁଲି ବୁଲି ଧନୁଯାତ୍ରା ମଜା ନେଲୁଁ, ଚାଟ୍, ଚାଉମିନ ସବୁ ଖାଏଲୁଁ, ବହୁତ ଖୁସି ଲାଗୁଛେ। ହଁ, ଯାଇଥିଲୁ। ସିଆଡ଼େ ବି ବହୁତ ଭିଡ଼ ଅଛେ ଆଉ ବହୁତ ଭଲ ଲାଗୁଛେ। ଯେହେତୁ 2 ବର୍ଷ ଉତାରୁ ହେଇଛେ ଧନୁଯାତ୍ରାଟା, ବହୁତ ଖୁସି ଲାଗୁଛେ। ବୁଲି ବୁଲି ଦେଖାଲି ଧନୁଯାତ୍ରାର ମୀନା ବଜାର ପଡ଼ିଆ। କେତେ ସୁନ୍ଦର ଖାଦ୍ୟ ସାଙ୍ଗେ ରହିଛେ ଆମର ବହୁତ ଘରକରଣା ଜିନିଷ, ଆଉ ଶୀତ ଦିନିଆ ବସ୍ତ୍ର ଷ୍ଟଲ୍, ତାପରେ ବେଲନା ପିଢ଼ା, ହେମଦସ୍ତା। ଆଉ ଆପଣମାନେ, ମୋର ଆଶା ନିହାତି ମାତ୍ରାରେ ଖୁସି ଲାଗ୍ବା ଆପଣମାନେ ଦେଖିଲେ। ବହୁତ ଲୋକେ ଆସୁଛନ୍, ଦେଖୁଛନ୍, ବହୁତ ଏନ୍ଜୟ କରୁଛନ୍। ଆପଣମାନେ ବି ଫ୍ୟାମିଲି ସାଙ୍ଗେ ଆସୁନ୍ ଆଉ ଏନ୍ଜୟ କରୁନ୍। ଏଡି ମିଡିଆ ଲାଇଭ୍ ମନେ ରଖୁନ୍, ଭୁଲବେ ନାଇଁ। ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରି, ଆର୍ ଥରେ ମୁଇଁ ଆପଣମାନଙ୍କୁ କହୁଛେଁ, ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍ ଆଉ ଏନ୍ଜୟ କରୁନ୍।